ଜୟ ଶ୍ରୀରାମ। ଜୟ ଶ୍ରୀରାମ। ଆମେ ଏଇଟା ଆଜିକା ବାହାରନୁ ହରିଶଙ୍କର ବୈଶାଖ ମେଳା। ଏଇଟା ଆମର୍ ପିଲାମାନେ ଏଇଟା ସବୁ ଅଛନ୍, ବିମଲ ଭାଇ, ସଦାନ ବାବୁ, ଏଟା ଡମରୁ ଭଞ୍ଜା, ସନ୍ତୋଷ ଭଞ୍ଜା, ରିକେଶ ଭଞ୍ଜା, ଆମେ ଆଇଛୁ ଛଅ ଲୋକ୍ ଏଇଟା। ଆଉ ଚାଲ ଦେଖାମୁ ହରିଶଙ୍କର ବୈଶାଖ ମେଳା କେତେ ଭିଡ଼ ହେସି ଯେ। ଚାଲ ଭଞ୍ଜା, ଚାଲ ତୁମେ ଆଗେ ଚାଲ। ଆମେ ଏରା ଯିମୁ ଇହାଦେ, ଏରା ହରିଶଙ୍କର ବୈଶାଖ ମେଳା ଦେଖାମୁ, ପାହାଡ଼ ଚଢ଼ମୁ, ଆମେ ଯିମୁ ନରସିଂହନାଥକେ ପାହାଡ଼େ ପାହାଡ଼େ। ଚାଲ ଦେଖାମା କାଣା କାଣା ଭିଉ ମାନେ ହେବା, ସବୁ ଦେଖାମା, ଚାଲ। ଲୋକମାନେ ଆସି ବସିଛନ୍, ଭିଡ଼ କମ୍ ହେଇଛେ ଟିକେ। ଇଭିନିଂ ଟାଇମ୍ରେ ବେଶୀ ଭିଡ଼ ହେବେ। ଆମେ ଏରା ଚେକ୍ ଗେଟ୍ ନିକେ ପଲେଇ ଆସିଲୁ, ଧୀରେ ଧୀରେ କରି ଚାଲ ଆଗକେ ବଢ଼ମା, ଆଗେ ଦେଖାମା କାଣା କାଣା ହଉଛେ ସବୁ। ଇନ ଅନ୍ନ ଛତ୍ର ଖୋଲା ହେଇଛେ ଏରା, ପ୍ରଥମ ବର୍ଷର ଅନ୍ନ ଛତ୍ର 2024। କୁମାର ସଂଘ ଖପରାଖୋଲ ବାଲେ ଏରା ଅନ୍ନ ଛତ୍ର ଖୋଲିଛନ୍। ଆଗ ମାନେ ପହଲା ନାଇଁ ହୋ। କେନ୍ ଖୋଲିକିନା ଦଉଛନ୍? ଏରା ଅନ୍ନ ଛତ୍ର କୁମାର ସଂଘ ଖପରାଖୋଲ ବାଲେ ଖୋଲିଛନ୍ ଏରା। ଆର୍ ଲୋକମାନକେ ସେବା କରୁଛନ୍, ସେଥିର୍ଲାଗି ଆମେ ବହୁତ ବହୁତ ଧନ୍ୟବାଦ ଦଉଛୁ। ବହୁତ ଟେଷ୍ଟି ଲାଗୁଛେ। ଏଟା ହରିଶଙ୍କରର ସେଲା ପଥର ଇଟା ଦେଖିପାରୁଥିବ। ପିଲାମାନେ କେତେ ଉତ୍ସାହ ଦାନା ଦେଇ ଗାଧଉଛନ୍, ସାଡ଼େ ଲେଡ଼ିଜ୍ ମାନେ ବି ଗାଧଉଛନ୍। ଆମେ ଏଟା ପହଞ୍ଚିକରି ଇନ ବସିଛୁ, ଆମେ ଆଉ ଛୁଆ ନେଲେ ଗାଧମୁ ଏଇଟା। ଅଭି ଓ ଅଭି, ଅଭି। ମନ୍ଦିରଟା ଅଛେ ଇଆଡ଼େ ସାଇଡ଼୍ରେ। ଆମେ ଗାଧେଇ ଗୁଧା କରି ଗଲେ ମନ୍ଦିର ଆଡ଼େ ଯିମୁ। ଫାଇନାଲି ଆମେ ମନ୍ଦିରରୁ ବାହାରି ସାରନୁ ଇଟା। ମନ୍ଦିରକେ ଫୋନ୍ ନେବାରଟା ଏଲାଉ ନାଇଁ ନ ବେଲେ ଆମେ ଇଟା ବାହାରେ ବାହାରେ ଭିଡ଼ିଓ ଉଠୁଛୁ ଇଟା। ଆମେ ମନ୍ଦିର ବାହାରି ସାରନୁ ଭଞ୍ଜା। ହଁ। ହରିଶଙ୍କର ବାବାକେ ଦେଖିକିରି କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ, ପୁରା ବହୁତ ଖୁସି ଲାଗୁଛେ। ଦର୍ଶନ କରି ଇହାଦେ ଆସନା, ଇଟା ଇ ବାବୁଙ୍କୁ ଟିକେ ଦେଖେ। କେନ୍ତା ଲାଗୁଛେ ଭଞ୍ଜା ତୁମକେ? ବହୁତ ବଢ଼ିଆ ଲାଗୁଛେ, ବହୁତ ମଜା ବି ଲାଗୁଛେ। ଆଉ ଭିତରେ କିନ୍ତୁ କ୍ୟାମେରା ନି ହେଲେ ଭିତରେ ବି ଦେଖେଇ ଦେଇଦଉଁ ହରିଶଙ୍କର ବାବାକେ। ମନ୍ଦିରର ଫ୍ରଣ୍ଟ ସେଠିଟା। ଏରା ଆମର୍ ବିମଲର ତାର୍ ଭାଇଟା ବସିଛେ। ବିମଲ, ଏ ବିମଲ, ହଁ, କେନ୍ତା ହେଲା? ଲୁଟି ନେବା ଫୋନ୍, ନି ଜାନବାର୍ କେ, ନି ଦେଖା। ଏ ବିମଲ, ବିମଲ ତୋର୍ ଭାଇକେ ଦେଖା ରେ, ଏରା ଜଗନ୍ନାଥ ଭଗବାନ ଅଛନ୍। ଯାଇଥିଲେ ଖାଇବାରଟା ଘିନି ଯାଇଥିଲେ, ଆନି ପାରିନ, ଗୁଟେ ମାଜାଟେ ଆନି ପକେଇଛନ୍ ବଡ଼ଟା ଗୁଟେ। ଆଉ ଏଇଟା ମାନେ କାଙ୍ଗଳା ମାନେ ତା ଗୁର୍ଦିଟେ ବୁଝିଛନ୍ ବୁହା। ତମେ ଦେଖ, ପଛେ ଗଲ, ଜଲ୍ଦି କରି ପଲେଇ ଆସ୍ଲ। ସେମାନେ ଯାଇଛନ୍ ଯେ ତାର୍ ନାଁ ଗନ୍ଧ ନିନ। ମେରିଗୋଲ୍ଡ ଆନିଛ? ଗୁଟା 10 ଆନିଛ? ସେ ଆମର ସାଙ୍ଗ ଏରା ସବୁ ଘିନିଦେଲା। କେନ୍ତା କେ? ଏରା ସବୁ ଏରା ଜିତି। ମିକ୍ସଚର ଦେଇଛେ। ତାପରେ ଇ ରେଡ୍ ବୁଲ୍ ପିଲା। ଏ ତେରିକେ। ରେଡ୍ ବୁଲ୍ କେ, ତାପରେ ସେ ଡାଲିମ୍ ରହତା ଉନ୍ନା। ଏ ତେରିକେ। ଆମର୍ ପିଲାମାନେ ଏରା ବାହାରିନୁ, ଏରା ଯାଉଛୁ, ଏରା ପାହାଡ଼ ଚଢ଼ବାର୍ ଷ୍ଟାର୍ଟ କରିଦେନୁ। ଆଉ ରିକେଶ ଭଞ୍ଜା, କେନ୍ତା ଲାଗୁଛେ କହ? ବହୁତ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ। ଚଢ଼ବାର୍ ନି ତାହେଲେ କାଣା ବହୁତ ବଢ଼ିଆ ଲାଗ୍ବା? ଉପରକେ ଚାଲ, କେନ୍ତା ଲାଗ୍ବା ଯେ ସୁର୍ ପାଇବୁ। ଇହାଦେ ତ ଭଲ୍ ଲାଗୁଛେ, ପଛେ କେନ୍ତା ଲାଗୁଛେ, ଇଆଡ଼େ ଯାଇଛେ। ସନ୍ତୋଷ ଭଞ୍ଜା। ହଁ। କେନ୍ତା କହ? ଭଞ୍ଜା ପହିଲା ପହିଲା ଅଛେ। ଭଞ୍ଜା, ଦେଖିକିରି ଚଢ଼, ଜହ ହରବରାନି, ଆଁଠୁ ଗୋଡ଼ ଫାଟବା। ଇଆଡ଼େ ମୋର୍ ସନ୍ତୋଷ ଭଞ୍ଜା ଏରା ମୋର୍ ସାଙ୍ଗେ ସାଙ୍ଗେ ଅଛେ, ଆର୍ ଇଆଡ଼େ ଡୁଙ୍ଗୁର ଭଞ୍ଜା। ଚାଲ, ଧୀରେ ଧୀରେ, ହଲେ ହଲେ। ହରିଶଙ୍କର ଏବାର 2 ଦିନ ହେଲା। ଇରା ଆମର୍ ସନ୍ତୋଷ ଭଞ୍ଜା ଆଉ ଏରା ରିକେଶ ଭଞ୍ଜା, ବିମଲ ଭାଇ ନା ଶୁଇଛନ୍, ନି ଉଠବାର୍ ତାଲି ଇରା। ଆର୍ ଆଡ଼େ ଆମର୍ ବାବୁ ଶୁଇଛେ। ଏଇଟା ଆମେ ଏଇଟା କପିଲ ଧାର ନିକେ ଆସିରି ଘିଚୁଛୁ, ଘିଚୁଛୁ ବୋ, ଦେଖ ଇଆଡ଼େ ଭକୁଆ ମାନେ। ନରସିଂହନାଥକେ ପଲେଇ ଆସ୍ନୁ ଇଟା, ହରିଶଙ୍କରରୁ ଇଟା ନରସିଂହନାଥର ପାହୁଚ ମାନେ ଉତରୁଛନ୍ ଇଟା, ଦେଖି ପାରୁଥିବ। ୟା କାଣା ଗଞ୍ଜେଇ କେ ବୋଲୁଥିଲି, ବାକି ଗଞ୍ଜେଇ ନେଇଛେ। ଭିଡ଼ ଦେଖ ତ, କେତେ ଭିଡ଼ ଖାଲି, କେତେ ଲମିଛନ୍ ଲାଇନ୍। ହଁ, ହଁ। ମାତା କାଲୀ ଜି ସିଆଡ଼େ ବସିଛନ୍। So beautiful. ହାଏ, ହଁ। ଏଟା ହଉଛେ ଚନ୍ଦନଧାର। ଦେଖିଦିଅ ଟିକେ ଚନ୍ଦନଧାରକେ, ଲୋକ୍ ନାୟା ହେଇଛନ୍। ତାମାନେ ଦୁଇ ଧାଡ଼ି ଗଲେ ଭଲ୍, ଆର୍ ଆମେ ଦୁଇ ଧାଡ଼ି ଗଲେ ପିଲାମାନେ ଜହ ଖରାପ। ଏଟା ଚନ୍ଦନଧାର, ଏଟା ଚନ୍ଦନଧାର ଯେନ୍ଟା ବୋଲସନ୍, ଚାଲଧାର, ଚାଲଧାର, ଚାଲଧାର ଏଟା। ରାସ୍ତା ବହୁତ ଜାମ୍ ହେଇଯାଇଛେ। ଗୁଟେ ଲେନ୍ରେ ଆସୁଛନ୍ ଆଉ ଗୁଟେ ଲେନ୍ରେ ଯାଉଛନ୍। ଆଉ ଏଇ ଭିତର ଲାଇନ୍ଟା ଏଇଟା ମନ୍ଦିରକେ ଯିବାରଟା ଏଇଟା। ସିଆଡ଼େ କିନ୍ଦରି କିନା ଆସବାର୍ ପଡ଼ବା। କେନ ଥିଲା ବୋ? ଆମେ ସିଆଡ଼େ ଯାଇଥିଲୁ, ବହୁତ ଭିଡ଼ ମାମୁ। ନାଇଁ। ଏ, ବହୁତ ଭିଡ଼। ଏଇଟା ହଉଛେ ନରସିଂହନାଥର ଫ୍ରଣ୍ଟ ସାଇଡ୍, ଯେନ୍ଟା କି ଗେଟ୍ ଏଇଟା। ବହୁତ ଭିଡ଼ ଆଉ ଖରା ବି ହେନ୍ତା ବହୁତ ହଉଛେ, ଝାଲ ଝୁଲା ବାହାରି ଗଲାନ। ଭଲ୍ ଦିଶୁଛୁ ବୋ, ହିରୋ ଏନ୍ତା ଦିଶୁଛୁ। ଭିଡ଼ ତ ଯେତେ ହେଇଛନ୍ ଯେ କାଣା କହେବୁ ହେଲେ। ମହାଭାରତର ଭୀଷ୍ମ ମହା ପିତା ଏଇଟା ଆମର। ଏରା ଗଙ୍ଗା ମାତା ଯେତେବେଲେ ତାକୁ ସର୍ ବୟା ହେଇଥିଲା, ଏଇଟା ପାଟ୍ ଦେଇଥିଲେ ହେତେବେଲେ। ସିଆଡ଼େ ଆମର ଅଭିମନ୍ୟୁ ଚକ୍ରବ୍ୟୁହରେ ଫସି ଯାଇଥିଲେ, ସେଟା ବି ଗୁଟେ ଦୃଶ୍ୟ ଅଛି, ଏଇଟା ଦେଖେମା। ଏଟା ଅଭିମନ୍ୟୁ, ଏଟା ଚକ୍ରବ୍ୟୁହରେ ଫସିଗଲାଟା ଏଟା। ଅର୍ଜୁନ ଆଉ ଏଇଟା ଶ୍ରୀକୃଷ୍ଣଙ୍କ ରଥ। ଏଇଟା ଯେତେବେଲେ ଯୁଦ୍ଧ ଚାଲିଥିଲା, ଆଉ ଏଇଟା ସେ କର୍ଣ୍ଣକେ ଯେତେବେଲେ ଶର ମାରିଥିଲେ ଅର୍ଜୁନ, ସେତେବେଲେ ଦୃଶ୍ୟ ଏଇଟା ଅଛି। ବଜରଙ୍ଗବାଲୀଙ୍କ ମୂର୍ତ୍ତି ଅଛେ ଏଇଟା। ସବେ ଫଟୋ ହେଇଛନ୍ ଉଷାଦାନରେ ନରସିଂହନାଥ। ଏଥର ଟିକେ ଚେଞ୍ଜ ହେଇଯାଇଛେ, ନୂଆ ନୂଆ ଷ୍ଟାଇଲ୍ ହେଇଯାଇଛେ। ଭଲ୍ ଲାଗୁଛେ ଦେଖବାର୍ ଲାଗି, ଭିଉ ମାନେ ଭଲ୍ ଭଲ୍ ଜାଗା ଅଛେ। ବୁଲି ଆସ୍ବ, ଭଲ୍ ଭଲ୍ ଜାଗା ମାନେ ଅଛେ, ବୁଲବ। ଆଉ ଟିକେ ଖରା ମାସ୍ ହଉଛେ ଯେ କିନି, ରହେବାର୍ ଲାଗି ଜାଗା ଟିକେ ନାଇନ ଇନ, ହେରାନ ଗୁଟେ ପ୍ରୋବ୍ଲେମ୍। ଡଙ୍ଗର ଆଡ଼େ ଯାଇକିରି ରହେବ ବୋଲେ ରହିପାରବ। ଭାଇ, ଯେନ୍ ଅଥା ଲାଗୁଛେ ଯେ ଆମେ ଇଟା ନରସିଂହନାଥରୁ ଚନ୍ଦନ ଅରୁଧଲି ଡେଗିକିରି ଉପରେ ବସିଛୁ ଇଟା। ବାପରେ, ଯେନ୍ ଅଥା ଲାଗୁଛେ। ଜିତୁ ଭାଇ, କେନ୍ତା ଅଥା ଲାଗଲା କହି ଦେଖା ଟିକେ। ବହୁତ ଅଥା ଲାଗୁଛେ। ହେଁ, ମରିଯିବ ନି କେଁ? ସନ୍ତୋଷ ମୋର୍ ଭଞ୍ଜା ତ ସିଆଡ଼େ ବସିକିରି କାଣା କାଣା କରୁଛେ କେଜାନି, ଦେଖୁଛେଁ ରହ ବ୍ୟାକ୍ କ୍ୟାମେରା କରିକିନା। ଯାଉଛନ୍ ପୁରା ଉପରକେ ଯାଉଛନ୍ ହରିଶଙ୍କରରୁ, ଆଉ ଇଆଡ଼େ ନରସିଂହନାଥରୁ ଚଢ଼ି ଚଢ଼ି ଯାଉଛନ୍ ଉପରକେ। ଆଉ ଏଇଟା ମୋର୍ ଭଞ୍ଜା ବସିଛେ, ହିରୋଇନଟା ଟିକେ ଜୁମ୍ କରିଦଉଛେ। ଏ ହିରୋ ଭଞ୍ଜା ତୁଇ। ଚଢ଼ୁଛନ୍ ଇଟା ବୁଆଗୋ କେନ୍ତା। ଆର୍ ଇଆଡ଼େ ଭୁଜି ଖାଉଛନ୍ ଇଟା, ରାନ୍ଧି କରି ଭୁଜି ଭୁଜା କରିକିନା। ଦେଖ, ମସ୍ତ ପୁରାପୁରି। ପିଲାମାନେ ସବୁ ଆସି ପଡ଼ଲା ନରସିଂହନାଥରୁ ଚନ୍ଦନଗରି ବାଟୁନା। କେନ୍ତା ଲାଗଲା ବାବୁ? ଭଲ୍ ଲାଗଲା। ଲାଗଲା କି ଅଥା ଲାଗଲା? ଅଥା ତ ନି ଲାଗବାର୍ ଯେ। ଆମର୍ ବିମଲ ଭାଇ, କେନ୍ତା ଲାଗଲା କହ? ବହୁତ ଭଲ୍ ଲାଗଲା, ହେଲକା କରି କଥା ଲାଗୁଛି, ବହୁତ ଗୋଡ଼ ଛିଉଁଛି। ବହୁତ ଗୋଡ଼ ଛିଉଁଛି। ମାନେ ଚାଲ ତୋତେ ମାଲିସ୍ କରିନ। ଏଟା ମୋର୍ ଭଞ୍ଜା ତ ପୁରା ଫେକରେଇ ଗଲାନ। କେନ୍ତା ଲାଗୁଛେ ଭଞ୍ଜା? ହେଁ? ପୁରା ଅଥା ଲାଗୁଛେ ବୋ, ଚନ୍ଦ୍ର ଉଡ଼ି ଆଇଲେ। କେନ୍ତା ହେ? ଚନ୍ଦନ ଅଲଗରି କି ଚନ୍ଦ୍ର ଅଲଗରି? ଚନ୍ଦ୍ର ଅଲଗରି, ଚନ୍ଦ୍ର ଅଲଗରି। ଚନ୍ଦନ ଅଲଗରି ବୋ, ଚନ୍ଦନର ଗଲି ନି ସେ। ନା ଗଲି ରେ। ଚନ୍ଦ୍ରର ଗଲି ବୋଲଛେ, ଚନ୍ଦନ ଅଲଗରି କି। ଇହାଦେ ଆମର୍ ପିଲାମାନେ ସବୁ ଆସିଲେନ ବେଲେ ଆମେ ଯିମୁ। ଚାଲ, ଉପର ଭଲ୍ ଭଲ୍ ଜିନିଷ୍ ମାନେ ଦେଖାମା। ଫାଇନାଲି ଆମେ ପଲେଇ ଆସିଲୁ। ପୁରା ବହୁତ ଟାଇମ୍ ଲାଗଲା ଆସ୍ଲା ବେଲକେ, ଅନ୍ଧାର ହେଇଗଲା। ଇଟା ଇହାଦେ ଲାଇଟ୍ ଆସ୍ଲା, ଏନ୍ତା ଭିଡ଼ିଓଟା ବନଉଛେଁ, ସେଥିର୍ ଲାଗି ବ୍ଲଗ୍କେ ଅଫ୍ କରିଦେଇଥିନି। ବହୁତ ବହୁତ ବାଗୋ ଯେନ୍ତା ଲାଗଲା ଯେ ଆମର୍ ଗେଙ୍ଗ ବାଲେ ଖାଇ ଯାଇଛନ୍, ଇଟା ଆମର୍ ସବୁ ଭାବିସି କରିକିନା। ଏଟା ବାବୁ ଆଉ ମୁଇଁ ଜୁଗିଛୁ ଇଟା। ବ୍ଲଗ୍କେ ଇନୁ ଖତମ୍ କରୁଛେଁ। ଆଉ ବ୍ଲଗ୍ ଯଦି ଭଲ୍ ଲାଗଲା, ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ। ଆଉ ତମର୍ ସାଙ୍ଗମାନକେ ବି ଟିକେ ଟିକେ ସେୟାର କରିଦେବ, କହିଦେବେ ସବସ୍କ୍ରାଇବ୍ କରବେ। Thank you.